Listen to me. ମାଡ଼ ମାର ଦେବ। I can do. ସମସ୍ତଙ୍କୁ ଜୁହାର, ମୋର୍ ନାଁ ହନିକେଶ ସିହ୍ନା। ଆର୍ ମୁଇଁ ଇହାଦେ ଗୁଟେ ବହୁତ ଦିନ ପରେ ଆପଣମାନଙ୍କୁ ଗୁଟେ ଏନ୍ତା ଏଣ୍ଟରଟେନମେଣ୍ଟର ଭିଡିଓ ଦେଖାବାର୍ ଲାଗି ଯାଉଛେଁ, ଯେନ୍ ଭିଡିଓ ଦେଖିଲେ ଆପଣମାନେ ହସି ହସି ଗୁଦଗୁଦେଇ ଯିବେ, ପାଗଲ ହେଇଯିବେ, ବଉରା ହେଇଯିବେ। ଯୋଉ ଭିଡିଓଟା କି ଆପଣମାନେ ଦେଖିଲେ ପୁରା ହସି ହସି କରି ପାଗଲ ହେଇଯିବ। ତ ଏମିତି ଗୁଟେ ଭିଡିଓ ମୁଁ ନେଇକି ଆସିଛି ଶ୍ରୋତା ବନ୍ଧୁ, ଦର୍ଶକ ବନ୍ଧୁ, ଆଜ୍ଞା ମାନେ। ଏନ୍ତା ଗୁଟେ ଭିଡିଓକେ ନେଇକରି ଆଇଛେଁ ମୁଇଁ ଇହାଦେ, ଯେନ୍ଟା କି ଯୁଡ଼େ ମଦୁଆ ଅଛନ୍, ଆଉ ସେ ମଦୁଆ ଗୁଟେ ପିଇ ଦେଇଛେ ଇଂଲିଶ, ଗୁଟେ ପିଇ ଦେଇଛେ ବିଦେଶୀ, ତାରୁ ବିଦେଶୀ ଇଂଲିଶ ମାଡ଼ ଲାଗୁଛନ୍, ଫାଇଟିଂ କରୁଛନ୍। ତ ଦେଖମା, ଇନ ଇଂଲିଶର ପାୱାର ବେଶୀ କି ବିଦେଶୀର ପାୱାର, ସରି, ଦେଶୀର ପାୱାର ବେଶୀ। Listen to me. ମାଡ଼ ମାର ଦେବ। I can do spoken English. Talk about to continue from here. I will stop it. Now stop it from here. Odia. Odia. What happened? Now get out from here. Now you get out from here. Odia. ଦେଖ, ତ ଯେନ୍ ଆଜ୍ଞାଟା ବିଦେଶୀଟା ପିଇ ଦେଇଛନ୍, ସେ ଆଜ୍ଞାରଟା ପୁରା ମଦୁଆ ମଦୁଆ, ପୁରା ମଦୁଆ ମଦୁଆ। ଯେନ୍ ଆଜ୍ଞାଟା ପିଇ ଦେଇଛନ୍, ବହୁତ ପୁରା ଗ୍ରେଟ୍ ଦ ମଦୁଆ ହେଇଯାଇଛନ୍। ତ ଯେନ୍ ଆଜ୍ଞା ଇନେ ଇଂଲିଶ ଟୁ ଇଂଲିଶ ପଏଣ୍ଟ ମାରୁଛନ୍ କି ନି, ସେ ଆଜ୍ଞାଟା ବିଦେଶୀ ମଦ। ତ ସେ ଆଜ୍ଞା ବିଦେଶୀ ମଦ ପିଇ ଦେଇଛନ୍, ଆର୍ ଯେନ୍ ଆଜ୍ଞାଟା ଦେଶୀ ପିଇ ଦେଇଛନ୍, କେନ୍ତା ସେରକେଟି କରି ବସିଛନ୍ ଦେଖ, ଦୁଆର ବନ୍ଦ କାଥି ତରା ଆଡ଼େ। ତ ଆଜ୍ଞା, ତ ଇନୁ ଆମେ ଦେଖିପାରମା ଯେ ଦେଶୀ ପିଇଲେ କାଣା ହେସି ଆର୍ ବିଦେଶୀ ପିଇଲେ କାଣା ହେସି। ଆଜ୍ଞା, ତ ଯେନ୍ ଯେନ୍ ମାନେ ଅ ଆ ନି ଜାନବାର୍ ବେଲେ ବିଦେଶୀ ଟିକେ ଟିକେ ପିଇ ଦିଅ ଆର୍ ଇଂଲିଶ ଟୁ ଇଂଲିଶ ଭାଇ ଯେନ୍ତା କଥା ହଉଛନ୍ ସେନ୍ତା କଥା ହେଇପାରବ। ତ ଦର୍ଶକ ବନ୍ଧୁ, ଆଉ ଗୋଟେ କଥା, ମୁଇଁ ବହୁତ ଦିନ ପରେ ଭିଡିଓଟା ବନାନି, ଆର୍ ଆପଣମାନଙ୍କୁ ଇ ଭିଡିଓ ଦେଖାବାର୍ ଲାଗି ବହୁତ ଖାସ୍ କରି ବନେଇଛେଁ ଭିଡିଓ। ବହୁତ ନୁରଲା ପରେ ମିଲିଛେ ଭିଡିଓ, ତ ଦେଖି ପକ, ଆଉ ଦୟା କରି ସବସ୍କ୍ରାଇବ୍ ଟିକେ କରି ପକାବ ମୋର୍ ଚ୍ୟାନେଲ୍କେ, ବେଲ୍ ଆଇକନ୍ଟେ ଦବେଇ ପକାବ ଟିକେ। ଆର୍ ଏନ୍ତା ଭଲ୍ ଭଲ୍ ଭିଡିଓ ମାନେ ଦେଖାମି ଆପଣଙ୍କୁ ପୁରା। ଆଗକେ ତ ବହୁତ ବହୁତ ଭଲ୍ ଭଲ୍ ଭିଡିଓ ମାନେ ଆନବାର୍ ଅଛେ। ତ ଆପଣମାନଙ୍କର ସପୋର୍ଟ ଆରୁ ପ୍ୟାର୍ ଟିକେ ଟିକେ ଆମର୍ ମୁଡ୍ ଉପରେ ଥିବାର୍ ଅଛେ। ତ ଶ୍ରୋତା ବନ୍ଧୁ, ଆପଣମାନଙ୍କୁ କେନ୍ତା ଲାଗଲା ଏମାନଙ୍କର ମଦୁଆ ଭିଡିଓ? ପଳାଇ।